ସାଙ୍ଗେ ଅଛନ୍ ଆପଣଙ୍କର ଫେଭରେଟ୍ କମେଡ଼ିଆନ୍ସ, ଆପଣମାନେ ଦେଖୁଛନ୍ ଟିକୁ ଟିଙ୍ଗାଲୁ, ତାଙ୍କୁ ଆଜି ଗୁଟେ ସୁଟିଂ ସେଟ୍ରେ ଭେଟିଛେଁ। ସୁଟିଂ ସେଟ୍ରୁ ଗୁଟେ ଜବରଦସ୍ତ ମେସେଜ୍ ଆପଣଙ୍କୁ ହେବା ବୋଲି ଆଶା କରୁଛେଁ। ସ୍ୱାଗତ କରମି ଆପଣଙ୍କୁ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ? ବଢ଼ିଆ ଦାଦା, ତୁମେ ଯେ? ମୁଁ ବି ଭଲ୍ ଅଛେଁ। ତ ଆଜି ଫେର୍ ହେଇଛୁ, ତ ଭିଉଅର୍ସ ମାନଙ୍କୁ କିଛି ଜବରଦସ୍ତ ଅପଡେଟ୍ ଦେମା ବୋଲି ଆଶା କରୁଛେଁ। ତ ଆଜିର ସୁଟିଂ ସେଟ୍ ତୁ କାଣା କହୁଛୁ? ଆଜି ଯେନ୍ଟା କି ସୁଟିଂ ଯେନ୍ଟା ଆମର୍ ହେଇଗଲା ସଜନୀ ମନ, ଯେନ୍ଟା କି ଗୀତଟା ହେବା, ମାନେ ବହୁତ ପୁରା ୟୁନିକ୍ ହେଇଛେ ଆଉ ଗୁଟେ ବହୁତ ବଢ଼ିଆ ହେଇଛେ, ଯେନ୍ଟା କି ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ମାନେ ଗୁଟେ ହିଷ୍ଟ୍ରି ତାର୍ ମାନେ ହେଇଯିବା, ହେନ୍ତା ହିସାବରେ ଗୁଟେ ଗୀତଟେ ହେଇଛେ। ତ ହିଷ୍ଟ୍ରି କ୍ରିଏଟ୍ ହେବା ବୋଲି କହୁଛନ୍, ଆଉ ହିଷ୍ଟ୍ରିରେ କିଏ କିଏ ଅଛନ୍ ଆମର୍ ଆକ୍ଟର, ଆକ୍ଟ୍ରେସ୍? ଆକ୍ଟର ବେଲେ ମୋର୍ ଭାଇମାନେ, ଯେନ୍ଟା କି ମୋର୍ ରୂପେଶ ଭାଇ, ରୂପେଶ ବିଜୟ ଭାଇ, ତାପରେ ନୀଲୁ ଭାଇ, ଆଉ ଆମର୍ ସାଙ୍ଗେ ଆଉ ଜଣେ ଆମର୍ ଆକ୍ଟ୍ରେସ୍ ଅଛନ୍, ଆପଣ ଲୋକିତା ମ୍ୟାଡ଼ାମ୍, ସେ ବି ଅଛନ୍। ବେଲେ ଆମେ ତିନି ଭାଇ ଇହାଦେ କମେଡ଼ିରେ ତ ଆମର୍ ଚାଲିଛେ, ମାନେ ଭଗବାନଙ୍କର ଦୟାନୁ ମାନେ ଟ୍ରେଣ୍ଡ ଚାଲିଛେ। ତିନି ଭାଇ ଅଛନ୍, ଲୋକିତା ଅଛନ୍, ମାନେ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଗୁଟେ ଗାନାରେ ତିନି ତିନିଟା କମେଡ଼ିଆନ୍ ଏକେ ସାଙ୍ଗେ ଅଛନ୍। ତାପରେ ଗୁଟେ ଟ୍ରେଣ୍ଡିଂ ହିରୋଇନ୍ ଅଛନ୍ ବେଲେ ଭାବୁନ୍ ମାନେ କେନ୍ତା ହେଇଥିବା ଯେ। ତ ସେଟା ଅଡ଼ିଏନ୍ସ ମାନଙ୍କୁ ବହୁତ ବଢ଼ିଆ ଲାଗ୍ବା ବୋଲି ତ ଆଶା ତ 100% ଆମର ଅଛି। ତ ଲୋକିତା ସାଙ୍ଗେ ତ ଫାର୍ଷ୍ଟ ଟାଇମ୍ ମିଶିଥିଲି। ହଁ। ତ କେନ୍ତା ଲାଗୁଛି? ମାନେ ଭଲ୍ ଲାଗୁଛେ, ଯେହେତୁ ମାନେ ସେ ଲୋକିତା ତ ବହୁତ ଆଗୁନୁ ସେ ଆଲବମ୍ କରି କରି ଆଉଛନ୍, ଆଉ ତାକର୍ ସାଙ୍ଗେ ଏଇଟା ଫାର୍ଷ୍ଟ ଟାଇମ୍ ମାନେ ଆଲବମ୍ କରବାରଟା। ତାପରେ ଏଇଟା ଆମେ ସବେ ମିଶିକରି ଗୁଟେ ଫାର୍ଷ୍ଟ ଟାଇମ୍ ଗୁଟେ ଆଲବମ୍ଟେ କଲୁ, ଖୁସି ଲାଗୁଛେ। ଲୋକିତା ତ ଏବେ ଟ୍ରେଣ୍ଡିଂ ଚାଲିଛି, ତାଙ୍କର ମ୍ୟୁଜିକ୍ ଭିଡ଼ିଓ ଆସୁଛି, ତାଙ୍କର ସେ କମେଡି କରିକି କିଛି ଆଶା ଥିଲା କି ଡାଇରେକ୍ଟ ମ୍ୟୁଜିକ୍ ଭିଡ଼ିଓ ଆସିବ? ତ କିଛି ନାଇଁ, ତ ଗୁଟେ ସାଇଡ୍ ହେଇଯାଇଛି। ବୋଇଲେ ଏକ୍ଚୁଆଲି ମଝିରେ ଆମେ କଥା ଲାଗିଥିଲୁ, ମ୍ୟୁଜିକ୍ ଭିଡ଼ିଓ ଗୁଟେ ମାନେ କର୍ମା ବୋଲି। ଆଉ ଏକ୍ଚୁଆଲି ମୋର୍ ଚ୍ୟାନେଲ୍ ଲାଗି ସେଟା କଥା ଲାଗିଥିଲୁ। ଗୁଟେ ଭଗବାନଙ୍କର ଦୟାନୁ ନାଇଁ କି ମାନେ ଆଉ ଟିକେ ଜଲ୍ଦି ହେଇଗଲା, ଆଉ ଟିକେ ଆମର ଯେନ୍ଟା କି ମାହି ମେଲୋଡିରେ ଯେନ୍ଟା ଆଏବା, ମାନେ ସେଥିରେ ଏଇଟା ଆମେ କାମ କରୁଛୁ। ସେଟା ସତ୍ କଥା, ସମସ୍ତେ ପ୍ରାୟ ସମସ୍ତଙ୍କର ମାଇଣ୍ଡରେ ବସି ଯେ ଟିକୁ ଟିଙ୍ଗାଲୁ ଆଉଛନ୍ ବୋଲି, ତାଙ୍କର ସାଙ୍ଗେ ମିଲିକି ଆସିଥିଲେ, ଆଜି ଲୋକିତା ଆସିଛେ, କିଶୋର ଲାଗୁଛି କେମିତି? ନାଇଁ, ହେନ୍ତା ତ କିଛି ନାଇଁ, ବାକି ସବେ ଇହାଦେ ଯେନ୍ ଲୋକମାନେ ଦେଖୁଥିଲେ ବେଲେ ମିଲି ନାଇଁ ଆସି କେଁ କହୁଥିଲେ। ବେଲେ ସେଟା କମେଡ଼ିରେ ମାନେ ଆମର୍ ଗୁଟେ ଅଛେ, ତାପରେ ସେଟା ନୂଆ ନୂଆ ମାନେ ଆର୍ଟିଷ୍ଟ ମାନଙ୍କର ସାଙ୍ଗେ ଚାଲିଛେ, ଗୁଟେ କିଛି ଭଲ୍ ଲାଗ୍ବା ମାନେ ଦର୍ଶକ ମାନଙ୍କୁ। ତ ଭାଙ୍ଗିଗଲା ସଜନୀର ମନ, ତ ଗୀତ ବିଷୟରେ। ଗୀତଟା ତ ବହୁତ ବଢ଼ିଆ ହେଇଛେ, ଯେନ୍ଟା କି ଆମର୍ ଯେନ୍ ପ୍ରଡ୍ୟୁସର୍ ଅଛନ୍ ରୋହନ ତାଣ୍ଡି ଅଛନ୍, ଆଉ ଗୀତକେ ଲେଖିଛନ୍, ଗାଇଛନ୍ ଆର୍ ମ୍ୟୁଜିକ୍ ଦେଇଛନ୍ ଆମର୍ ନରେନ୍ଦ୍ର ଦୀପ ଦାଦା, ଯେନ୍ଟା କି ତ ସେ ତ ସୁପର ଡୁପର ହିଟ୍ ବହୁତ ଗାନା ମାନେ ଦେଇଛନ୍, ଆଉ ସେ ଯେହେତୁ ମାନେ କରିଛନ୍ ତ କିଛି ୟୁନିକ୍ ଥିବା ଗୀତ, ବହୁତ ବଢ଼ିଆ ଲାଗୁଛେ। ଯେନ୍ ମାନେ ଟିଙ୍କୁର, ରୂପେଶର, ତାର ସାଙ୍ଗେ ନୀଲୁର ମ୍ୟୁଜିକ୍ ଭିଡ଼ିଓ ମାନେ ଦେଖି ଆସୁଛନ୍, କିନ୍ତୁ ସମସ୍ତେ ଭାବୁଥିବେ କି ସମସ୍ତେ ଯଦି ଗୁଟେ ମ୍ୟୁଜିକ୍ ଭିଡ଼ିଓରେ ଆସଲେ କେନ୍ତା ହେତା? ତ ସ୍ପେଶାଲ୍ ସେ ସବୁକେ ନେଇକିରି ମାହି ମେଲୋଡି ଗୁଟେ ଜବରଦସ୍ତ ମ୍ୟୁଜିକ୍ ଭିଡ଼ିଓ ଯେନ୍ଟା ଆଜି ସୁଟିଂ ସେଟ୍ରୁ ସମସ୍ତଙ୍କୁ ଭେଟିଛେ। ତ ଆପଣମାନେ ମାହି ମେଲୋଡି ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ସମସ୍ତଙ୍କର ଗୁଟେ ଜବରଦସ୍ତ କୋଲାବରେସନ୍ ଭିଡ଼ିଓ ଆସୁଛେ ଆପଣଙ୍କର ପାସ୍କେ, ଭାଙ୍ଗିଗଲା ସଜନୀ। ଆଶା କରୁଛି ଆପଣଙ୍କୁ ଭଲ ଲାଗେ। Stay tuned.